ପଡୁଛେ କଥା। ଯାହାର ପାସେ ବିମଲ ଅଛେ, ହେମାନେ ଇଆଡୁ ଆସ। ଚାଲ, କିଏ ବିମଲ ଲୁକଉଛେ? ଇହାଦେ କଇଁରି ତୋର୍ ପାଲି। ଇତାର୍ ପାସେ ହିଁ ବିମଲ ପୁଡ଼ିଆ ଅଛେ, ଧର ଶାଲିକେ। ମନ୍ତ୍ରୀର ମଙ୍ଗଲୁର କହେବାର ଅନୁସାରେ କଇଁରୁର କଣିଆର ପାସେ ବିମଲ ପୁଡ଼ିଆ ଥିଲା, ଆଉ ସେ ବିମଲ ଖାଇକରି ମହାରାଜା ଉପରେ ପିଚକାରି ମାରିଥିଲା। ମନ୍ତ୍ରୀ ମଙ୍ଗଲୁ କଇଁରୁର କନିଆର ବିମଲ ଚୁରାବାର କୋସିସ୍ କରିଥିଲା ଯେ ତାର ହାତ କାଟିଦେଲା। ମହାରାଜ, ଇହାଦେ ତମେ କହ। ଜରୁର। କଇଁରୁର କନିଆ, ତୁଇ ବିମଲ ଖେଇକରି ମୋର୍ ଉପରେ ଥୁକି ଦିତୁ କେଁ? ହଁ, ମୁଇଁ ଅଜୟ ଦେବଗନର ବହୁତ ବଡ଼ ଫ୍ୟାନ୍ ହେ। ମୋର୍ ହାତ ଖୁଲ, ଅଜୟ ଦେବଗନର ଷ୍ଟାଇଲରେ ଥୁକି କରି ଦେଖାମି। ଆରେ ତୁଇ ବହୁତ ଚାଲାକ ହୋ, କିଏ ଜାନିଛେ ତୁଇ ମୋର୍ ମୁହେଁ ଥୁକି ଥୁକା ଦେଲେ ଯେ। ଶାଲି, ତୁଇ ସକାଲୁ କାଠି ବି ନି କରୁ। ଏଡ଼କି ବଡ଼ ମହଲ, ହେଲେ ବିମଲ ଖାଇକରି ଥୁକି ବି ନି ଦିଅ। ମୋର୍ ଘଇତା କଇଁରୁ ମହାରାଜା ହେଇଥିତା ବେଲେ ଇ ସବୁ କାନ୍ଥିଥି ବିମଲ ଖାଇ ଖାଇ କରି ଥୁକଲାଟା ଦେଖତ ଖାଲି। ଶଲା ବିମଲ ଖାଇ ବି ନି ଦିଅନ୍। ଛି। ବାଙ୍ଘେଇ, ଆମର୍ ରାଜ୍ୟ ତିନ୍ ତୁଇ ବିମଲ ଖାଇବାଟା ଶିଖାବୁ? ଏ ବୁଢ଼ୀ, ତୁଇ ତୋର୍ କାମ କର। ତୁଇ ପାନ୍ ଖାଇବାର ନି ଜାନବାର, ବିମଲର ସ୍ୱାଦ କେନୁ ପାଇବୁ ରେ ଶାଲି ବୁଢ଼ୀ? ଇ କନ୍ୟା ତମର୍ ସାମ୍ନା ଥିନ୍ ବିମଲ ଖାଇବାର କଥା କହୁଛେ, ତ ଭାବି ଦେଖ, ମୋର୍ ସାମ୍ନା ଥିନ୍ କେନ୍ତା କାରନାମା କରିଥିବା ଯେ। ଆରେ ଦେଖ, ବିମଲ ଚୋର କଇଁରୁ ହେଲା। କହ ମନ୍ତ୍ରୀ ମଙ୍ଗଲୁ, କଇଁରି କାଁ ବୋଲୁଥିଲା? ଆରେ ଅଣଗୋ, କହି ତ ଥିନି, କଇଁରୁର କନିଆ, ଆରେ ମାଖନୁର କନିଆ କେ। ମହାରାଜ, କଇଁରୁ କେ ଅଟକ କହ, ନି ହେଲେ କାଣା ଜାନିଛ, ମୁହେଁ ଥୁକି ଥୁକା ଦେବା। କଇଁରୁ, ବିମଲ ବାହାରେ ଥୁକବୁ ଯା। ଏବେ ଓ ମୁଇଁ ବିମଲ ନି ଖାଇବାର୍ ନ, ସଫଲ ଖାଏସିଁ। ମୋର୍ ଲାଗି ଟିକେ ଆନିଦେବୁ କେଁ, କେତେ ଟଙ୍କା ନେସି ଯେ? ଏ ବୁଢ଼ୀ, ତୋର ଅକାତ ନି ନ, ତୁଇ ଗୁଡ଼ାଖୁ କର, ସଫଲ ଖେଇ ନି ପାରୁ। ବିମଲ କି ସଫଲ, ଇନ କିଛି ନି ଚଲେ। କହ କଇଁରି, ତୋତେ କେଁ ହେଲେ ବାନ୍ଧିଛନ୍? ମୁଇଁ ବିମଲ ପୁଡ଼ିଆଟେ ଆନିଥିନି। ଇନଷ୍ଟାରେ ବିମଲ ଖାଇକରି ଭଲ ଯୁବା କେଶରୀ ଡାୟଲଗର ଭିଡିଓ ବନାମି ବୋଲି ଭାବିଥିନି। ଲେକିନ୍ ଇ ମନ୍ତ୍ରୀ କହୁଛେ ଯେ ମୁଇଁ ପରେ ତାର ମୁହେଁ ଥୁକମି। ହଁ, ଇଥର କାନ୍ଥି ତିନ୍ ଥୁକବୁ ତୁଇ। କଲର କରବାର୍ କେ ନି ପଡ଼େନ। ଆଉ ଇଥର ତୁଇ ସଫଲ ଖାଇବୁ ନ। ଚାଲ୍, ସଫଲ ଘିନି ଦେମି।